Hello friend, good morning. ମୁଇଁ ବନ୍ଦିତା, ବନ୍ଦିତା ଭ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ଆପଣ ସମସ୍ତେ ବହୁତ ଭଲରେ ଥିବେ। ଆଜି ମୁଇଁ ଷ୍ଟାର୍ଟିଂ କରୁଛେଁ ଦିନର 9 ବଜାରୁ ମୋର୍ ଭିଡ଼ିଓ। ତାପରେ ଆଜି ମୋର୍ ବାହାରେ କିଛି ଏମିତି ସୁନ୍ଦର ଦେଖାଯାଉଛେ। ଆଜିର ଖରା ବହୁତ ସୁନ୍ଦର ହେଇଛେ, ଆଜିର ବାତାବରଣ ବି ବହୁତ ସୁନ୍ଦର ଦେଖାଯାଉଛେ। ତ ଦେଖନ୍ ଚାଲ। ତ ଇଟା ଆମର୍ ବାରିଆଡ଼େ ଅଛେ ଗୁଟେ ରେହେଲ୍ ଗଛ, ରେହେଲ୍ କି କାନ୍ଦୁଲ୍ ଯାହା ବି ବୁଝିପାରନ୍। ତ ତାର୍ ଫଲ୍ ବହୁତ ଆଇଛେ, କେତେ ସୁନ୍ଦର ହେଇଛେ। ଆଉ ଦେଖ, ଭିତରେ ଛୋଟ ଛୋଟ ସବୁ ଚାଣ୍ଟି ଯାକ, କେତେ ସବୁ କଲା କଲା ଚାଣ୍ଟି ବି ବହୁତ ଅଛେ। ଆଉ ଫଲ୍ ବହୁତ ସାରା ଫଲ୍ ଆଇଛେ। ତାପରେ ଏଇଟା ଗୋଟେ ଦେଖ, ବହୁତ ଛୋଟଟା ମନ୍ଦାର ଗଛଟେ। ସେ ମନ୍ଦାର ଗଛରେ କେତେ ସବୁ ହ୍ୱାଇଟ୍ କଲର ମନ୍ଦାର ଫୁଲ ସବୁ ଫୁଟିଛେ ଦେଖ। ଆଉ ସେ ମନ୍ଦାର ଗଛ ସାଙ୍ଗେ ନେ ଗୋଟେ ପିଙ୍କ କଲର ବି ମନ୍ଦାର ଗଛ ଅଛେ। ଆଉ 2-3 ଦିନ ଗଲା ପରେ ଏକା ସେଟା ଫୁଟବା। ଆଉ ସେଟା ଯେତେବେଲେ ଫୁଟିଯିବା, ମୁଇଁ ସିଓର ଆପଣମାନକେ ଦେଖାବି। ସେନ ପିଙ୍କ କଲର ବି ମନ୍ଦାର ଅଛେ। ଆଉ ଏଇଟା ଗୋଟେ ମନି ପ୍ଲାଣ୍ଟର ଗୋଟେ ଭେରାଇଟି ଏକା। ଆଉ ତାର ଡାଲ କେତେ ଲମ୍ବା ହେଇଛେ ଦେଖ, ଆଉ ତାର ପତ୍ର ସବୁ ବହୁତ ସୁନ୍ଦର ଦେଖାଯାଏସି। ଆଉ ଏଇଟା ହେଲା ମୋର ମିନି ଚାନ୍ଦନୀ, ମିନି ଟଗର, ଯେନ୍ଟା ଯେ ଛୋଟ ଛୋଟ ସାଇଜର ଏକା ଟଗର ଫୁଲ। ଆଉ ବହୁତ ଫୁଲ ସବୁ ଫୁଟି ସାରିଲାନା, ଆଉ ତାର ଗଛ ବି ବହୁତ ଛୋଟ ସାଇଜର ଦେଖ। ଆଉ ଗୋଟେ ପାଖେ ବି ଲଗେଇଛେଁ ମିନି ଚାନ୍ଦନୀ ଏକା, ଆଉ ତାର ସାଙ୍ଗେ ବି ଗୋଟେ ଆଲମେଣ୍ଡା ଗଛ ବି ଲଗେଇଛେଁ। ଦେଖ, କେତେ ଛୋଟ ଛୋଟ ସବୁ ଟଗର ଫୁଲ, ବହୁତ ସୁନ୍ଦର ଦେଖାଯାଉଛେ। ମତେ କିଛି ବେଶୀ କେୟାର କରବାର ବି ନାଇଁ ପଡ଼ବାର ତାକେ। ଆଉ ଏଇଟା ହେଲା ଛୋଟଟା ଆଲମେଣ୍ଡା, ଫୁଲ ଫୁଟଲେ ମୁଇଁ ସିଓର ଦେଖାବି ଆପଣମାନକେ। ଏଇଟା ହେଲା ମୋର୍ ଗୋଟେ ପାନପତ୍ର ଗଛ। ଆଉ ବହୁତ କଷ୍ଟେ ମଷ୍ଟେ ପତର ଗ୍ରୋଥ ହଉଛେ, ସାଙ୍ଗେ ସାଙ୍ଗେ ନାଇଁ ହେବାର। ଏଇଟା ଗୋଟେ ହେଲା ଅଙ୍ଗୁର ଗଛ, ଅଙ୍ଗୁର ଗଛର ଟିକେ କାନ୍ଦି ଭାଙ୍ଗି ଯାଇଛେ, ବାକି ବହୁତ ସୁନ୍ଦର, ବହୁତ ଗ୍ରୋଥ କରୁଛେ। ଅଙ୍ଗୁର ଗଛଟା ବହୁତ ବଢ଼ିଆ ଜଲ୍ଦି ବଢ଼ି ଯାଉଛେ। ଆଉ ତାକେ କେନ୍ତା କରି କେୟାର କରସନ୍, ମୁଇଁ ଟିକେ ନାଇଁ ଜାନବାର୍, ତାକେ ଦେଖିକିନା କରବି। ଆଉ ତାର୍ ସାଙ୍ଗେ ଗୋଟେ ଅଛେ ମୋର୍ ମୋର୍ ପଙ୍ଖ ଗଛ, ମୋର୍ ପଙ୍ଖ କୁହାଯାଏସି ତାକେ। ଆଉ ଆପଣ ତାକେ କାଣା କହେସନ୍ ଯେ ମତେ କମେଣ୍ଟ କରି ଜଣାବେ। ଆଉ ଏ ଗଛ ଦେଖ, କେତେ ହେଲ୍ଦି ଗଛ, ତାକେ ମୁଇଁ ନୂଆ ପଟ୍‌ରେ ଲଗାବି, ନାଇଁ ଲଗାବାର କିଛି। ଆଉ ତଲ୍ ଆଡ଼େ ଟିକେ ଶୁଖିଗଲା ଭଳିଆ ହେଇଯାଇଛି, ଥଣ୍ଡା କାଜେ ବେଶୀ ଏଟା। ଆଉ ଏଇଟା ଗୋଟେ ମୋର୍ ପାନପତ୍ର ଗଛ ଦେଖ, ସେ କେନ୍ତା ପୁରା କାନ୍ଥରେ ଲାଗିକିନା ଅଛେ ଆଉ କେତେ ସାଇନିଂ କରୁଛେ ସେ ପାନପତ୍ର, କେତେ ବଢ଼ିଆ ଗ୍ରୋଥ ତାର ହେଇଛେ, ପୁରା ବହୁତ ସୁନ୍ଦର ଲାଗୁଛେ ତାକେ ଦେଖିଲେ। ତାପରେ ଇନ ଅଛେ ମୋର ସ୍ଥଳପଦ୍ମ। ସ୍ଥଳପଦ୍ମ ସବୁ ଫୁଲ ଫୁଟି ସାରିଲା। ଏବେ ସ୍ଥଳପଦ୍ମକେ ନୂଆ ରିପୋଟ କରବାର ପଡ଼ବା ମତେ, କାରଣ ତାର ମାଟି ବହୁତ ଟାଣ ହେଇଗଲା ନା, ତାକେ ମୁଇଁ ନୂଆ ଜାଗାଟେ ଚେଞ୍ଜ କରବାକେ ଏକା ପଡ଼ବା। ଆଉ ତା ପାଖେ ଅଛେ ଗୋଟେ କନିଅର ଫୁଲ, ତାକେ ବି ମୁଇଁ କଟିଂରେ ଏକା ଲଗେଇଛେ। ଦେଖ, କେତେ ସୁନ୍ଦର ଦେଖାଯାଉଛି। ଆଉ ତାର ତଲେ ଗୋଟେ ଗଛ, ତାର ତଲେ ଗୋଟେ ଅଛେ ଦେଖ, ସବୁ ଯେନ୍ତା ଯେ ଗୋଟେ ରୋଜ ଭଳିଆ ଦେଖାଯାଉଛି, ପୁରା ବହୁତ ସୁନ୍ଦର ଦେଖାଯାଉଛି। ତାକେ ବି ମୁଇଁ ଭଲସେ ଟିକେ କେୟାର କରବି, ଟିକେ ୟେଲୋ ପଡ଼ିଗଲାନ ସେଟା, ନୂଆ ମାଟି ଟିକେ ଚେଞ୍ଜ କରବି। ତାପରେ ଏଇଟା ଦେଖ, ମୋର ବଡ଼ ସାଇଜର ମନ୍ଦାର ଫୁଲ ଗଛ। ଛୋଟଟା ଗଛ ଏ, ବହୁତ ସାରା ଫୁଲ ଫୁଟସି ଆଉ ବହୁତ ଛୋଟ ଗଛଟେ ଦେଖ। ତାପରେ ଏଇଟା ସବୁ ଗୋଲାପ ଗଛ ସବୁ ଅଛେ ତଲେ, ଆଉ ବହୁତ ଲମ୍ବା ଲମ୍ବା ହେଇଯାଉଛେ ଗୋଲାପ ଗଛ। ଆଉ ଏ ସବୁ ମୋର ମନ୍ଦାର ଫୁଲର ଭେରାଇଟି ସବୁ ରଖିଛେ ମୁଇଁ, କେବେ ଫୁଟବା ଯେ ତାର, ଫୁଟଲେ ଏକା ମୁଇଁ ଦେଖାବି। ଆଉ ତାକେ ଏକା ୱେଟ୍ କରିଛେ ମୁଇଁ। ଆଉ କାନ୍ଥ ସାରା ବି ଏନ୍ତା ସବୁ ଛୋଟ ଛୋଟ ଗଛ ସବୁ ଅଛେ ଦେଖ। ଆଉ ଖରା ବହୁତ ସୁନ୍ଦର ହେଇଛେ, ଖରା ଲାଗି ଗଛ ମାନେ ବି ବହୁତ ସୁନ୍ଦର କିନା ନେଇକେ ସ୍ମାଇଲ କରୁଛନ୍। ଗଛର କଲର ସବୁ ବହୁତ ସୁନ୍ଦର ଦେଖାଯାଉଛେ। ଆଉ ଏଇ ପାଖେ ଅଛେ ମୋର ଗୋଟେ, ମୋର ଏଇଟା ଫେଭରେଟ ଗଛ, ଛୋଟ ଛୋଟ ଫୁଲ ଫୁଟସି, କଲାଞ୍ଚୁ କହେସନ୍ ତାକେ, କଲାଞ୍ଚୁ ଗଛ। ଆଉ ଏଇଟା ଦେଶୀ ଭେରାଇଟିର, ଆଉ ହାଇବ୍ରିଡ ଭେରାଇଟିର ବହୁତ ସାରା ଫୁଲର କଲର ସବୁ ମିଲି ଯାଏସି। ଆଉ ଏଇ ପାଖେ ଅଛେ ମୋର ଗୋଟେ ଭୃସଙ୍ଗ ପତ୍ର ବା ମିସିଙ୍ଗା ପତ୍ର ଆମେ କହେସୁଁ, ତାର ଗ୍ରୋଥ ବି ବହୁତ ସୁନ୍ଦର, ଖରାରେ କେତେ ସୁନ୍ଦର ହୋଇଛି। ଆଉ ଏଇଟା ହେଲା ମୋର ଗୋଟେ ସ୍ନେକ୍ ପ୍ଲାଣ୍ଟ, ସ୍ନେକ୍ ପ୍ଲାଣ୍ଟ ବି ବହୁତ ଲମ୍ବା। ଆଉ ତଲେ ବି ଅଛେ ସବୁ ଶୋ ଗଛ ସବୁ ତଲେ ବି ଅଛେ। ଆଉ ଦେଖ, ଗଛ ସବୁ ବହୁତ ସୁନ୍ଦର ଭାବେ ଖରାରେ ଅଛେ। ଆଉ ଏଇଟା ହେଲା ମୋର କାଗଜି ଫୁଲ ଗଛ। କାଗଜି ଫୁଲ ଗଛ ମୋର ବାବୁକେ ବହୁତ ପସନ୍ଦ ଲାଗ୍ସି। ଆଉ ତାର ଲାଗି ମୁଇଁ ଏ ଗଛକେ ଏଭଏଡ କରି ନାଇଁ ପାରବା, ରଖିଛେ ମୋର ଗାର୍ଡେନରେ। ଆଉ ତାର କଲର ବି ବହୁତ ସୁନ୍ଦର। ଫୁଟିଗଲେ ପିଙ୍କ କଲର ଆଉ ଛୋଟ ଥିଲା ବେଲେ ଅରେଞ୍ଜ କଲର ଦେଖାଯାଏସି, ଦୁଇ କଲର ଫୁଲ। ତ ତାର୍ ଲାଗି ବାବୁ ବହୁତ ପସନ୍ଦ କରସି ତାକେ। ଏଇଟା ହେଲା ମୋର ମଲି ଫୁଲ। ମଲି ଫୁଲକେ ମୁଇଁ ଏବେ ପ୍ରୁନିଂ କରିଦେବି, ଆଉ ତାପରେ ନୂଆ ନୂଆ ସବୁ କାନ୍ଦି ଯାକ ଆସବା। ଏଇଟା ହେଲା ମୋର ଗୋଟେ ଲଙ୍କା ଗଛ। ଲଙ୍କା ସବୁ ଶୁଖିଗଲାନ, ଆଉ ଗଛରେ ସବୁ ଲଙ୍କା ପାଚିଗଲାନ। ମୁଇଁ ଭାବୁଛେ ତାକେ ସବୁ ମଞ୍ଜିକେ ମୁଇଁ ହାରଭେଷ୍ଟିଂ କରିକିନା ଆଉ ସବୁ ନୂଆ ଗଛ ସବୁ ଲଗାବା ଲାଗି ଭାବୁଛେ। ଆଉ ଦେଖ, ସବୁ ଲଙ୍କା ସବୁ ପାଚିଗଲାନ ଦେଖ। ଆଉ ଦେଖବାକେ ଯେ ବହୁତ ସୁନ୍ଦର ଲାଗୁଛେ, ତାର କଲର ରେଡ୍ ରେଡ୍ କଲର, ତ ମୁଇଁ ତାକେ ଆଉ ତୋଲବା ଲାଗି ଇଚ୍ଛା ନାଇଁ ନା। ଏଇଟା ଗୋଟେ ମୋର ନାଗଚମ୍ପା ଗଛ। ଦେଖ, ନାଗଚମ୍ପା ଗଛରେ ବହୁତ ସାରା ଫୁଲ ଫୁଟି ସାରିଲାନ, ଆଉ ବି ବହୁତ ସାରା କଢ଼ ସବୁ ଆସିଛେ। ଆଉ ଖରାରେ ତ ବହୁତ ସୁନ୍ଦର କିନା ସେ ପୁରା ସ୍ମାଇଲ କରୁଛେ ଗଛଟା। ଆଉ ସତେ ନାଗଚମ୍ପା ତାର ନାଁ ଯେନ୍ତା, ତାର ପତ୍ରର ସେପ୍ ବି ଦେଖ ପୁରା ସେମ୍ ହେନ୍ତା। ମୁଇଁ ଆପଣକେ ଦେଖେଇକିନା ଦେଖଉଛେ, ଦେଖ କରିକିନା ଦେଖଉଛେ, ସେମ୍ ନାଗର ଫଣା ଭଳିଆ ଏକା ଦେଖାଯାଏସି। ଆଉ ଦେଖ, ଗଛ ପୁରା ଛୋଟ ଗଛ ଏ, ଆଉ ମୁଇଁ ତାକେ କାଣାଥି ଲଗେଇଛେ ଦେଖୁନ୍। ତାକେ ମୁଇଁ ଲଗେଇଛେଁ ଗୋଟେ ଅଟାର ଜରିରେ ଲଗେଇଛେଁ, ଆଉ ସେ କେତେ ସୁନ୍ଦର ଅଛେ ଦେଖ। ଏଇଟା ସବୁ ମୋର ଛୋଟ ଛୋଟ ସବୁ ଗଛ ସବୁ, ବେଶୀ କିଛି ଗଛ ନାଇଁ, ବାକି ମତେ ବହୁତ ଶାନ୍ତି ଲାଗ୍ସି ଏ ସବୁ ଗଛ ସାଙ୍ଗେନେ ମୁଇଁ ବହୁତ। ଇନ ହେଲା ମୋର ସେ ରେହେଲ ଗଛ। ଦେଖ, ରେହେଲ ଗଛରେ କେତେ ସବୁ ଫଲ୍ ଆଇସି ଦେଖ, ପୁରା ଝୁପା ଝୁପା, ଏତେ ସୁନ୍ଦର ଲାଗୁଛେ ତାକେ। ଆପଣମାନଙ୍କର ମନ ତ ଲାଗୁଥିବା ଯାଇକିନା ମୁଇଁ ସବୁ ଉଡଲି ଉଡଲି ଖାଇଦେତି ହିଟେଇକିନା ମଞ୍ଜି ଯାକ, ହେନ୍ତା ଲାଗୁଥିବା। ଆଉ ତଲେ ମୁଇଁ ଲଗେଇଛେଁ ସୁର୍ଷ ଶାଗ, ଆଉ ସୁର୍ଷ ଶାଗ ନେ ଅଛେ, ଗୋଟେ ଟମାଟର ଗଛଟେ ବି ଅଛେ, ଆଉ ଫୁଲ ଗଛ ମାନେ ବି ସବୁ ବାହାରି ଯାଇଛେ। ସୁର୍ଷ ଶାଗ ପାଖେ ଅଛେ ମୋର ବାଇଗଣ ଗଛ ମାନେ ସବୁ। ଆର ବାଇଗଣ ଗଛ ମାନେ ଦେଖ ମୋର କେତେ ହେଲ୍ଦି ଅଛେ, କେତେ ସୁନ୍ଦର ହେଇଛେ। ଆଉ ଭିତରେ ଭିତରେ ଦେଖ ଛୋଟ ଛୋଟ ସବୁ ଫ୍ରୁଟ୍ସ ମାନେ ସବୁ ଲାଗିଗଲାନ ଦେଖ, ଛୋଟ ଛୋଟ କଷି ମାନେ ଧରିଛେ ଦେଖ, ଫୁଲ ମାନେ ବି କେତେ କେତେ ସୁନ୍ଦର ଦେଖାଯାଉଛି ସବୁ ଫୁଲ। ଦେଖ କେତେ ବଢିଆ ହେଇଛି ସବୁ ଫୁଲ ଯାକ। ବାଇଗଣର ବି ଗୋଟେ ସାଇଜ ଦେଖ କେତେ ସୁନ୍ଦର ହେଇଛି, ଛୋଟ ହେଇକିନା କଷି ହେଇଛି। ଆଉ ତାର ପାଖେ ବି ଗୋଟେ ଲଙ୍କା ଗଛ ବି ଅଛେ। ଆର ଇଆଡେ ବି ବାଇଗଣ ଗଛ ଦୁଇ ତିନିଟା ଅଛେ। ଛୋଟଟା କିଚେନ ଗାର୍ଡେନ ତ ଟିକେ ଟିକେ ଗଛ ସବୁ ଅଛେ, ବେଶୀ କିଛି ନାଇଁ। ଆଉ ଏଇ ସାଇଡ ସାଇଡରେ ବି ସବୁ ଲଙ୍କା ଗଛ ମାନେ ସବୁ ଅଛେ। ଇନ ବି ଗୋଟେ ବାଇଗଣ ଗଛ ଅଛେ। ଆଉ ଏଇ ବାଇଗଣ ଗଛରେ ବି ଦେଖ ଫୁଲ କେତେ ସୁନ୍ଦର ଦେଖାଯାଉଛି। ଆଉ ଇଟା ହେଲା ମୋର୍ ଇଲାଇଚି ଗଛ। ଇଲାଇଚି ଗଛ ତ ବହୁତ ପୁରା ବହଲ ମୋଟା ହେଇଯାଇଛେ, ବହୁତ ପୁରା ଝଙ୍କାଲିଆ ହେଇଯାଇଛେ। ଦେଖନ୍ ମୋର୍ ସୋର୍ଷ ଶାଗ କେତେ ସୁନ୍ଦର ହେଇଛେ, ମୋର୍ ବାଇଗଣ ଗଛ ସବୁ କେତେ ସୁନ୍ଦର ହେଇଛେ। ତାପରେ ଏନ ଦେଖ ସବୁ କାନ୍ଥ ସାରା ଗଛ। ତାପରେ ମୋର୍ ଏଇ ଗଛଟି ଦେଖ କେତେ ସୁନ୍ଦର ଦିଶୁଛି, କେତେ ପୁରା କଲରଫୁଲ ଦେଖାଯାଉଛି, ରେଡ୍ ରେଡ୍ ପତର, ଆଉ ତାର ଗ୍ରୋଥ ବି ବହୁତ ସୁନ୍ଦର ହେଇଛି ଦେଖ। ତ ଫ୍ରେଣ୍ଡ, ଆଜିର ଭିଡିଓକେ ମୁଇଁ ଏଇ ପାଖେ ରଖୁଛେଁ। ତାପରେ ମୁଇଁ ମିଲବି ଆପଣମାନକେ ଗୋଟିଏ ନୂଆ ଭିଡିଓରେ। ଆଉ ଆଜିର ଖରା ଦେଖ ବହୁତ ସୁନ୍ଦର ହେଇଛି। ମୁଇଁ ଛାନିରେ କେତେ ସବୁ ବଡ଼ି ଶୁଖେଇଛେଁ, ଖରା ବହୁତ ସୁନ୍ଦର ହେଇଛି। Bye bye, tata, love you guys.